ନମ୍ବର 1, ଏଟା ଆମର୍ ରୁମାଲ୍‌କେ ନେଇକରି ଅଛେ। ଆମେ ଯେତେବେଲେ ମାର୍କେଟ ଯାଏସୁଁ ବେଲେ ରୁମାଲ୍ ଧରିକରି ଯାଏସୁଁ। ତ ଫ୍ରେଣ୍ଡ ମାନେ, କାଣା କର୍ମା, ଆମେ ରୁମାଲ୍‌କେ ଏନ୍ତା ଫୋଲ୍ଡ କରିଦେମା ଆଉ ସେଫ୍ଟି ପେନ୍ ଗୁଟେ ନେଇଯିମା। ଆଉ ସେଫ୍ଟି ପେନ୍‌କେ ନେଇ ଯିମା ଆଉ ଆମେ ରୁମାଲ୍‌ରେ ଲଗେଇକରି ଆମେ ଚୁଡ଼ିରେ ଲଗେଇଦେମା। ତ ଫ୍ରେଣ୍ଡ ମାନେ, କାଣା ହେବା, ଆମେ ଯେତେବେଲେ ମାର୍କେଟିଂ ଯାଇଥିସୁଁ ବେଲେ ଆମର୍ ଭେଣ୍ଟିରେ ରଖିଥିସୁଁ ରୁମାଲ୍‌ଟା, ତ ପଡ଼ିଦେସି ଆମେ ଯେତେବେଲେ ପଏସା ବାହାର୍ କରସୁଁ। ତ ଏନ୍ତା ରଖବାର୍ ଦ୍ୱାରା ଆମର୍ ରୁମାଲ୍‌ଟା ପଡ଼େନି। I Hope ଇ ଟିପ୍ସଟା ଆପଣମାନଙ୍କୁ ଭଲ୍ ଲାଗିଥିବା। ଟିପ୍ସ ନମ୍ବର 2, ଇଟା ଆମର୍ ଅଟା ଚକଟାକେ ନେଇକରି ଅଛେ। ଆମେ ଯେତେବେଲେ ରୁଟି ବନାବାର୍ ଲାଗି ଅଟା ଚକଟିସୁଁ ଆଉ ରୁଟି ବନାସୁଁ, ଅଟା ଚକଟାଟା ରହିଯାଏସି। ତ ଆମେ ସେ ରହିଗଲା ଅଟାକେ କାଣା କର୍ମା, ଏନ୍ତା ଅଏଲ୍ ପଲିଥିନ୍ ଗୁଟେ ନେଇଯିମା। ଆଉ ଦେଖୁନ୍, ଇ ପଲିଥିନ୍ ଭିତରେ ଅଏଲ୍ ଅଛେ, ତ ଇଥି ଆମେ ରଖମା ଅଟାକେ, ହେଲେ ଆମର୍ ଅଟାଟା ଖରାପ୍ ନି ହଏ। ଆଉ ଦେଖୁନ୍, ଏନ୍ତା ହିସାବେ ଆପଣମାନେ ବି ରଖବେ। ତ ଫ୍ରେଣ୍ଡ ମାନେ, ଦିନକର୍ ଲାଗି ବି ଆମେ ଏନ୍ତା ହିସାବେ ରଖମା ଫ୍ରିଜରେ, ହେଲେ ଆମର୍ ଅଟାଟା କଲା ନି ପଡ଼େ ଆଉ ଖରାପ୍ ବି ନି ହଏ କି ଶୁଖେନି, ବହୁତ ବଢ଼ିଆ ହିସାବେ ଏନ୍ତା ରହିଯିବା। ତ ଫ୍ରେଣ୍ଡ ମାନେ, ଏନ୍ତା ହିସାବେ ଆପଣମାନେ ବି ରଖବେ। ଦେଖୁନ୍, ଏନ୍ତା ହିସାବେ ରଖଲେ କିନି ରହେବା ଦିନେ ତକ୍। I Hope ଇ ଟିପ୍ସଟା ଆପଣମାନଙ୍କୁ ଭଲ୍ ଲାଗିଥିବା। ଟିପ୍ସ ନମ୍ବର 3 ଟା ଆମର୍ ଚୁଡ଼ା ପକେଟକେ ନେଇକରି ଅଛେ। ଆମେ ଯେତେବେଲେ ଚୁଡ଼ା କିଣି ଆନସୁଁ ଦୁକାନରୁ, ଆମେ ଚୁଡ଼ା ପକେଟଟାକେ ବ୍ୟବହାର୍ ନି କରୁଁ, କିଛି ଭି ୟୁଜ୍ ନି କରୁଁ, ଆଉ ଫୋଫାଡ଼ି ଦେସୁଁ। ତ ଫ୍ରେଣ୍ଡ ମାନେ, ଆମେ ଚୁଡ଼ା ପକେଟକେ ୟୁଜ୍ କର୍ମା ଆଜକା। ତ ଦେଖୁନ୍, ଏନ୍ତା ତଲ୍ ସାଇଡ୍ ଆଡ଼େ କାଟିଦେବେ। ତଲ୍ ସାଇଡ୍ ଆଡ଼େ ଦୁହି ସାଇଡ୍‌ରେ କଟ୍ କରିଦେମା। ଆଉ ଦେଖୁନ୍, କଟ୍ କରି ସାରଲା ପରେ କାଣା କର୍ମା, ଆମେ ଷ୍ଟେପଲର୍ ନେଇଯିମା ଆଉ ଦୁହି ସାଇଡ୍‌ରେ ଏନ୍ତା ଷ୍ଟେପଲର୍‌ରେ ଆମେ ଲକ୍ କରିଦେମା। ତ ଫ୍ରେଣ୍ଡ ମାନେ, ଏନ୍ତା ଚୁଡ଼ା ପକେଟ୍ ମାନକୁ ନି ଫୋଫାଡ଼ି କରି ୟୁଜ୍‌ରେ ଲଗାବେ। ଭିଡିଓଟା ଲାଷ୍ଟ ତକ୍ ଦେଖୁନ୍, ଆପଣମାନେ ଜାଣି ପାରବେ ଆମେ କେନ୍ତା ୟୁଜ୍ କର୍ମା। ତ ଫ୍ରେଣ୍ଡ ମାନେ, ଦୁହି ସାଇଡ୍ ଆଡ଼େ ଦେଖୁନ୍, ଷ୍ଟେପଲର୍ କରିଦେଲି ନ। ଆଉ ମୋର୍ ଭିଡିଓଟା ଭଲ୍ ଲାଗଲେ ଲାଇକ୍ ଆଣ୍ଡ ସବସ୍କ୍ରାଇବ୍ କରିଦେବେ। ଆଉ ଉପର୍ ସାଇଡ୍ ଆଡ଼େ ଏନ୍ତା ମୁଡ଼ି ଦେବି। ତାର୍ପରେ ଆମେ ଏନ୍ତା ଚାରିହି ସାଇଡ୍ ଆଡ଼େ ଭି ଷ୍ଟେପଲର୍ କରିଦେମା ଆଉ ଗୁଟେ ବକ୍ସ ଭଲିଆ ବନାମା, ଯେନ୍ତା କି ବକ୍ସ ଭଲିଆ ଦିଶବା। ଇଟା ଗୁଟେ ଅର୍ଗାନାଇଜଡ ବନିଯିବା ଫ୍ରେଣ୍ଡ ମାନେ, ଯେନ୍ଟା କି ଆମେ ଫୋଫାଡ଼ି ଦେଇଥିତା, କିଛି ଭି ୟୁଜ୍ ନି କରିଥିତା। ଦେଖୁନ୍, ଗୁଟେ ବକ୍ସ ଭଲିଆ ହେଇଗଲା। ଏଛେନ୍ କାଣା କର୍ମା, ଯେନ୍ ଉପର ଭାଗଟା ମୁଇଁ କଟ୍ କରି ରଖିଥିଲି, ସେଥୁ ଦେଖୁନ୍, ଏନ୍ତା ମୁଇଁ କାଟି ଦଉଛେଁ ଆଉ ଏଟାକେ ଦୁଇ ଭାଗ କରିଦେବି। ଆଉ ଇଟାକେ କାଣା କର୍ମା, ଆମେ ହ୍ୟାଣ୍ଡଲ ବନାମା ଦୁହି ସାଇଡ୍‌ରେ, ଏନ୍ତା ଷ୍ଟେପଲର୍ କରିଦେବି। ଏନ୍ତା ହ୍ୟାଣ୍ଡଲ ବନାମା ବେଲେ ଆମକୁ ଧରବାର୍ ଲାଗି ବହୁତ ହି ସୁବିଧା ହେବା। ଦେଖୁନ୍, କେତେ ବଢ଼ିଆ ଆମର୍ ବକ୍ସ ଭଲିଆ ବନିଗଲା ଗୁଟେ ଅର୍ଗାନାଇଜଟେ। ତ ଆମେ ଏଥିକା କାଣା କର୍ମା, ଆମର୍ ସାବୁନ୍ ମାନେ ଯେନ୍ ଥିସି, ଆମେ ଇନେ ସେନେ ରଖି ଦେଇଥିସୁଁ। ତ ଫ୍ରେଣ୍ଡ ମାନେ, ଏନ୍ତା ଆମେ ରଖମା। ଦେଖୁନ୍, ଗୁଟେ ଚୁଡ଼ା ପକେଟ୍‌ରେ କେତେ ସାରା ଆମର୍ ସାବୁନ୍ ରହିଯିବା। ତ ଫ୍ରେଣ୍ଡ ମାନେ, ଆମେ ଚୁଡ଼ା ପକେଟ୍‌ଟା ନି ପକେଇ କରି ଏନ୍ତା ୟୁଜ୍ କର୍ମା ହେଲେ ଦେଖୁନ୍, ଆମର୍ କେତେ ବଢ଼ିଆ ୟୁଜ୍‌ରେ ଲାଗ୍‌ବା। ତ ଫ୍ରେଣ୍ଡ ମାନେ, ଆପଣମାନେ ଭି ଟ୍ରାଏ କରବେ। ଦେଖୁନ୍ ଫ୍ରେଣ୍ଡ ମାନେ, କେତେ ସାବୁନ୍ ଧରେଇଗଲା ଆଉ ଆମକୁ ଧରବାର୍ ଲାଗି ଭି ବହୁତ ସୁବିଧା ହେବା। ହ୍ୟାଣ୍ଡଲ ଲାଗି ଆମେ ଯେନେ ଭି ରଖମା ହେଲେ ଭି ଇଜିରେ ପାଇପାରମା। ତ ଦେଖୁନ୍, କେତେ ବଢ଼ିଆ ସେଫ୍ଟିରେ ରହିଗଲା। ଆମର୍ ଫ୍ରି ଅଫ୍ କୋଷ୍ଟରେ ଆମର୍ ଗୁଟେ ସାବୁନ୍ ରଖବାର୍ ଅର୍ଗାନାଇଜଟେ ବନିଗଲା। I Hope ଇ ଟିପ୍ସଟା ଆପଣମାନଙ୍କୁ ଭଲ୍ ଲାଗିଥିବା। ଟିପ୍ସ ନମ୍ବର 4, ଇଟା ଆମର୍ ସିଝାଲା ଆଲୁକେ ନେଇକରି ଅଛେ। ଆମେ ଯେତେବେଲେ ପରଠା ବନାସୁଁ କି ରୋଷେଇ କରସୁଁ, ଆମେ କିଛି ତୁନ୍ ରାନ୍ଧବାର୍ ଲାଗି, ତ ଆମେ ଆଲୁ ସିଝାସୁଁ। ଜଲ୍ଦି ଜଲ୍ଦି ଆମର୍ କାମ୍ କରବାର୍ ଲାଗି ହେଲେ ଆମେ କାଣା କର୍ମା, ଏନ୍ତା ଗୁଟେ ଛନ୍ନିଟେ ନେଇଯିମା ଆଉ ଛନ୍ନିରେ ଆମର୍ ସେହି ସିଝା ଆଲୁକେ ରଖିଦେମା ଆଉ ଗୁଟେ ଗ୍ଲାସ୍ଟେ ନେଇଯିମା ଆଉ ଗ୍ଲାସ୍ରେ ଜଷ୍ଟ ଟିକେ ଏନ୍ତା ଜାକିଦେମା। ତ ଏନ୍ତା ଟିକେ ଜାକିଦେମା ହେଲେ ଦେଖୁନ୍, ତଲ୍ ସେଇଟାରେ ଆଲୁଟା ରହିଯାଉଛେ ଆଉ ଉପର୍ ସେଇଟାରେ ଆମର୍ ଛିଲକାଟା। ଆଉ ଏନ୍ତା ଆମେ ଆଲୁ ଛଡ଼ାମା ହେଲେ ଫ୍ରେଣ୍ଡମାନେ, ଆମର୍ ଆଲୁଟା ବହୁତ ସାରା ଆମେ ଜଲ୍ଦି ଜଲ୍ଦି ଛଡ଼େଇ ପାର୍ମା ଆଉ ଛିଲକାଟା ବି ଅଲଗ୍ ହେଇଯିବା। ଯେତେବେଲେ ଗରମ୍ ଥିସି ଆମର୍ ସିଝାଲା ଆଲୁଟା, ଆମେ ହାଥେ ଛିଲକା ଛଡ଼େଇ ପାରୁନି। ତ ଫ୍ରେଣ୍ଡମାନେ, ଏନ୍ତା ହିସାବେ ଆପଣମାନେ ଆଲୁର ଛିଲକା ଛଡ଼ାବେ। ଦେଖୁନ୍, ମୁଇଁ ଏଛେନ୍ ବହୁତ ସାରା ଆଲୁ ଦେଇକରି ଦେଖେଇ ଦଉଛେଁ ଆପଣମାନଙ୍କୁ। ବହୁତ ସାରା ଆଲୁ ଏନ୍ତା ଦେଇକରି ଭି ଗ୍ଲାସ୍ରେ ଟିକେ ଜାକି ଦେଲେ କିନି ସବୁ ଆଲୁଟା ତଲେ ରହିଯିବା ଆଉ ଛିଲକାଟା ଉପରେ ରହିଯିବା। ତ ଫ୍ରେଣ୍ଡମାନେ, ଆପଣମାନେ ବି ଏନ୍ତା ଟ୍ରାଏ କରବେ। ଆଉ ଦେଖୁନ୍, ଇଟା କେତେ ମାନେ ଛିଲକା ମାନେ ବାହାର୍ କରି ହେଇଗଲା। ଆଉ ଇଟା ଟିକେ ଟିକେ ଛିଲକା ରହିଯାଇଥିସି ବେଲେ ତାହାକେ ବାଛି ଦେବେ। ଆଉ ଆମର୍ କାମଟା କେତେ ଜଲ୍ଦି ହେଇଗଲା, ଛିଲକା ଅଲଗ୍ ହେଇଗଲା, ଆଲୁ ଅଲଗ୍। I Hope ଇ ଟିପ୍ସଟା ଆପଣମାନଙ୍କୁ ଭଲ୍ ଲାଗିଥିବା। ଆଉ ଦେଖୁନ୍, ଏନ୍ତା ଛନ୍ନିରେ କେତେ ବଢ଼ିଆ ଛନ୍ନି ଗ୍ଲାସ୍ରେ ଆମର୍ ଆଲୁର ଛିଲକାଟା ଛାଡ଼ିଗଲା। ଟିପ୍ସ ନମ୍ବର 5 ଆମର୍ ମୋବାଇଲ୍କେ ନେଇକରି ଅଛେ। ଆମେ ଯେତେବେଲେ ମୋବାଇଲ୍ ଦେଖସୁଁ କି ଛୁଆମାନେ ମୋବାଇଲ୍ ଦେଖସନ୍, ତ ଏନ୍ତା ଆମେ ରଖିଥିସୁଁ ବେଲେ ପଡ଼ିଦେସି। ତ ଫ୍ରେଣ୍ଡମାନେ, କାଣା କର୍ମା, ଆମର୍ ଯେନ୍ ଚାର୍ଜର କର୍ଡ଼ଟା ଖରାପ୍ ହେଇଯାଏସି, ସେଟାକେ ୟୁଜ୍ କର୍ମା। ଆଉ ଦେଖୁନ୍, ମୋବାଇଲ୍କେ ଚାର୍ଜର କର୍ଡ଼ରେ ଏନ୍ତା ରଖିଦେମା ହେଲେ ଫ୍ରେଣ୍ଡମାନେ, କେତେ ବଢ଼ିଆ ଆମେ ମୋବାଇଲ୍ଟା ଦେଖିପାର୍ମା ଆଉ ପଡ଼େନି। ତ ଫ୍ରେଣ୍ଡମାନେ, ଏନ୍ତା ହିସାବେ ଆମେ ମୋବାଇଲ୍ ଷ୍ଟାଣ୍ଡ ଗୁଟେ ବନେଇ ପାର୍ମା, ଯେନ୍ଟା କି ଆମେ ଫୋଫାଡ଼ି ଦେଇଥିତା ଖରାପ୍ ହେଇଗଲା କହିକରି ଚାର୍ଜର କର୍ଡ଼ଟା। ତ ସେହି ଚାର୍ଜର କର୍ଡ଼ କେତେ ବଢ଼ିଆ ୟୁଜ୍ରେ ଆସୁଛେ। ତ ଫ୍ରେଣ୍ଡମାନେ, ଆପଣମାନେ ଏନ୍ତା ଟ୍ରାଏ କରବେ। I Hope ଇ ଟିପ୍ସଟା ଆପଣମାନଙ୍କୁ ଭଲ୍ ଲାଗିଥିବା।